ମୁଇଁ ଆଜ୍ ଆପଣମାନକେ ଗୁଟେ ସତ୍ କଥାଟେ କହି ଦଉଛେଁ। ମୁଇଁ କେଭେ ମୋର୍ ଚ୍ୟାନେଲ୍ ଥି ଭିଡିଓ ମାଧ୍ୟମରେ କେଭେ ମୁଇଁ ଆପଣମାନକେ ନି କହି ଯେ ମୁଇଁ କାଏଁ, ମୋର୍ ପ୍ରଫେସନ୍ କାଏଁଟେ, ମୁଇଁ କେଭେ କାଏଁ କାମ୍ କରସିଁ, ଇଟା କେଭେ ଖୁଲିକିରି ନିହା କହେଁ। ଖାଲି ଏତ୍କି କହେସିଁ ଯେ ମୁଇଁ ଏଖେନ୍ ମୋର୍ କାମ୍ ଯିବାର ଟାଇମ୍ ହେଇଗଲା, ମୁଇଁ ଯାଉଛେଁ ଏଖେନ୍, ଫେର୍ ବେଲବୁଡ଼ା ଆଇବି। ତ ଆଜ୍ ଜାନି ପକଉଁ, ମୁଇଁ ସତ୍ କଥା କହେବାର୍ ଲାଗି ଗଲେ ମୁଇଁ ତିନ୍ ଚକିଆ ଟେମ୍ପୁ ଚଲାସିଁ, ଏଟା ମୋର୍ ପ୍ରଫେସନ୍ ଏ। କିଛି କାମ୍ ଧନ୍ଦା ନି ହେବାର୍ ଯୋଗୁଁ ତିନ୍ ଚକିଆ ଚଲାବାର୍ ଲାଗି ପଡ଼ଲା। ତ ସେଟା ଚଲେଇକିରି ମୁଇଁ ମୋର୍ ଫ୍ୟାମିଲି ପ୍ରତିପୋଷଣ କରସିଁ। ତ ଛାଡ଼, ସେ ମୁଇଁ କାଣା ଚଲାସିଁ, କାଣା କରସିଁ, ସେଥି ଆମେ ଧ୍ୟାନ୍ ନି ଦେଇକିରି ଆଜିର୍ ଗପଟା କାଏଁଟେ, ଆଜିର୍ କାହାନୀଟା କାଏଁଟେ, ଆମେ ସେନେକେ ଯିମା। ଯେନ୍ତା କି ମୁଇଁ କହେଲି, ମୁଇଁ ଟେମ୍ପୁ ଚଲାସିଁ। ସକାଲ ଧରନୁ ଗାଧି ବୁଡ଼ିକିରି ମୁଇଁ ବାହାରି ଗଲି। ତାରପରେ ବାହାରିକିରି ମୁଇଁ ଗଲି ସକାଲୁ, ଇଟା କମ୍ ସେ କମ୍ ହେଇଥିବା 9:30, 10 ଆଡ଼କେ ହେଇଥିବା। 9:30, 10 ମାନେ କାଏଁ, ସବୁ ସରକାରୀ ଅଫିସ୍, ସ୍କୁଲ ପତର ଯାହା ଥିସି, ହେଇ ଟାଇମ୍ ଥି ଖୁଲବାର୍ ସମୟ ଆଏ ସେଟା। ହେଲେ ମୁଇଁ ଗାଡ଼ି ଧରିକିରି ବାହାରି ଯାଇଛେଁ ଟାଉନ୍‌କେ। ଆଉ ଟାଉନ୍ ଥି ଯେନ୍ତା ଟେମ୍ପୁ ବାଲା ମାନେ ଜାନିଥିବେ ଆପଣମାନେ, ବହା ବୁଥା ବାଗିର୍ କିନ୍ଦରୁଥିସନ୍, ଯେନେ ଲୋକ୍ ବାକ୍ ମିଲଲେ, ଏ କାହିଁ ଯାଉଛ, ସେ କାହିଁ ଯାଉଛ କହିକିରି ପଚରା ଉଚରା କରସନ୍। ସେ ବାଗିର୍ ମୁଇଁ ବି ପଚରା ଉଚରା କରତେଲ୍, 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 ଯେନ୍ ଗୁଟା ଚାରିଟା ଲୋକ୍ ବଘାବାର୍ କଥା, ସେଟା ବଘେଇକିରି ଯାହା ହଉ 20-30 ଟଙ୍କା କି 50 ଟଙ୍କା ଯାକର କମେଇଥିବି। ତାରପରେ ରାସ୍ତା ଥି ଯାଉଛେଁ, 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 ଯେନେ हमर କଲେକ୍ଟର ଅଫିସଟା ଅଛେ, ସେ କଲେକ୍ଟର ଅଫିସ ଗେଟ୍ ସାମନା ଦେଇକିରି ମୁଇଁ କ୍ରସ୍ କରଲି। ମୁଇଁ ଗାଡ଼ି ଉପରେ ଅଛେଁ, ଗାଡ଼ି ଚାଲୁଛେ, ଆଉ ମୁଇଁ ଦେଖବାର୍ ଲାଗି ପାଇଲି ଯେ ଗୁଟେ ଦିବ୍ୟାଙ୍ଗ ଲୋକଟେ ଘେଁସରି ଘେଁସରି କିରି କଲେକ୍ଟର ଅଫିସ ଗେଟ୍ ନୁ ଅଫିସ ଭିତରକେ ଯାଉଛେ। ହେଲେ ମୁଇଁ ଦେଖଲି ଯେ ଗାଡ଼ି ଉପରେ ଥିଲି ଆଉ ତାହାକେ ମୁଇଁ ଦେଖଲି ଯେ ତାର୍ ହାତେ ବି ଗୁଟେ କପଡ଼ାଟେ ଧରିଛେ, ଦୁହି ହାତେ ଗୁଟେ ଗୁଟେ କପଡ଼ା ଧରିଛେ, ଆଉ ଗୋଡ଼ଟା ବି ତାର୍ ନି ବନବାର୍, ହାତଟା ବି ନି ବନବାର୍। ତ ହାତେ ବି ଗୁଟେ ଏନ୍ତା ଦୁହି ହାତେ କପଡ଼ା ଧରିଛେ, ଆଉ ହାତଟା ବି ତାର୍ ଏନ୍ତା ରାସ୍ତା ଥି ଘେଁସରି ଘେଁସରି କରି ନଉଛେ, ଗୋଡ଼ଟା ବି ଘେଁସରି ଘେଁସରି କରି ନଉଛେ। ତ ମୁଇଁ ଗାଡ଼ି ଥି ସେ ଗେଟ୍ ନୁ କ୍ରସ୍ କରିଦେଲି, ଦେଖଲି, ଆଉ ସେ ଜିନିଷଟା ମତେ ଟିକେ, ଗାଡ଼ି ଥି ଯାଉଛେଁ, ଆଉ ମତେ ଟିକେ ଭଲ୍ ନି ଲାଗଲା, ସତ୍ କଥା କହେବାର୍ ଲାଗି ଯେ। ହେଲେ ମୁଇଁ ଭାବଲି ଯେ ଭାଇ, ତାକେ ପ୍ରକୃତରେ ସାହାଯ୍ୟ କରବାର୍ କଥା, ଆକ୍ଚୁଆଲି ଯାଇକିରି ସାହାଯ୍ୟ କରବାର୍ କଥା। ମୋର୍ ମନଟା ନି ମାନଲା ସର୍ବାଙ୍ଗେ ପୁରା, ଯେନ୍ଟା କହେସନ୍, भाड़ में जाओ, ସେ ଯାହା ପଇସା ପତର୍ ଯେନ୍ଟା କମାବାର୍ କଥା ଥାଉ, ଯାହା ଟାଇମ୍ ଲାଗଲେ ବି ମୁଇଁ ଭାବଲି ତାହାକେ ଯାଇକିରି ସାହାଯ୍ୟ କରବି। ସାହାଯ୍ୟ କରବି କହେଲେ କାଏଁ, ତାମାନେ କେନେକେ ଯାଉଛେ ଯେ ଗାଡ଼ି ଥି ବସାବି ଆଉ ହେଇନେ ଯେନେ ତାମାନେ ଚାହେବା ଛାଡ଼ିଦେବି କହିକିରି ମୁଇଁ ଭାବଲି। ଏତ୍କି ଥି ଗାଡ଼ି ଘୁଚାଲି ଆଉ ଗେଟ୍ ଭିତରକେ ଢୁକେଇକିରି ନେଲି ଗାଡ଼ିକେ। ହେଲେ ତିନ୍ ଚକିଆ ଟେମ୍ପୁ କହେଲେ ମୋର୍ଟା କାଁ ଟେମ୍ପୁ ଏ, ମୋର୍ଟା ଇଲେକ୍ଟ୍ରିକ୍ ଗାଡ଼ି ଏ, ସତ୍ କଥା କହେବାର୍ ଲାଗି ଗଲେ। ଯେନ୍ ବ୍ୟାଟେରୀ ଗାଡ଼ି ଅଛେ, ସେ ବ୍ୟାଟେରୀ ତିନ୍ ଚକିଆ ଗାଡ଼ି ଏ। ସେ ଦିବ୍ୟାଙ୍ଗ ଲୋକ୍ ନେ ମୁଇଁ ଯେତେବେଲେ ପହଞ୍ଚିଗଲି ଗାଡ଼ି ଧରିକିରି, ସେ ଲୋକଟା ଘେସରି ଘେସରି କିରି ଯାଉଥାଏ ମୋର୍ ଗାଡ଼ିକେ। ମୁଇଁ ତାର୍ ନେ ପହିଲେ କାଏଁ ଅଟକାତି, ସେ ମତେ ଅଟକାଲା। "ବାବୁ ରହ, ରହ, ରହ" କହିକିରି ମତେ ଅଟକାଲା। ଅଟକାଲା, ମତେ କହେଲା, ସେ ପହିଲେ ଏକ ନମ୍ବର ଥି ତ ଦେଖିକିରି ଗାଡ଼ିକେ ଖୁସ୍ ହେଇଗଲା, ଯେନ୍ଟା କହେସନ୍ ପୁରା। ସେ ମତେ ପଚରେ ମୁଡ଼ି ହେଲା ଯେ, "ବାବୁ, ଗାଡ଼ିଟା କେତେ ଟଙ୍କା ଏ, କାଏଁ? ମୁଇଁ ବି କଲେକ୍ଟର ନେ ଆଇଛେଁ, ଏଥିର୍ ଲାଗି ଗୁଟେ ଇଲେକ୍ଟ୍ରିକ୍ ଗାଡ଼ିଟା କି ମତେ ଯେନ୍ତା ବୋହିକିରି ଗୁଟେ ଜାଗାନୁ ଆଉ ଗୁଟେ ଜାଗାକେ ନେଇ ପାରବା ବାଗିର୍ ହେନ୍ତା ଗାଡ଼ିଟା ମାଗବି କହିକିରି କଲେକ୍ଟର ନେ ଆଇଛେଁ" କହେଲା। ସେନୁ ମୁଇଁ ତାହାକେ କାଏଁ କହେତି, ଆସ ବସ କହିକିରି। ସେ ତାପନେ ନିଜେ କହେଲା, "ବାବୁ, ମତେ ଟିକେ ସାହାଯ୍ୟ କର, ମତେ ଇନୁ ଟିକେ ହେ ଜାକର୍‌କେ ନେଇଦିଅ, କଲେକ୍ଟର ଯେନେ ବସସନ୍ ତାଙ୍କର୍ ଅଫିସ୍ ଜାକର୍ ନେଇଦିଅ।" ହେଲେ ମୁଇଁ ଆଉ କାଣା କହେବି? ମୁଇଁ ତ ସେଥିର୍ ଲାଗି ହିଁ ଯାଇଛେଁ। ମୋର୍ ମନଟା ଠିକ୍ ନି ଲାଗଲା, ହେଥିର୍ ଲାଗି ହିଁ ମୁଇଁ ଯାଇଛେଁ। ତାହାକେ କେନେକେ ଯାଉଛେ ଯେ ତାହାକେ ନେଇଦେବି କହିକିରି ମୁଇଁ ଯାଇଛେଁ। ତ ମୁଇଁ ତାହାକେ ହଁ କହେଲି, ନେଇକିରି ସେନେ ଯେନେ ତାପନେ ଯିବାର୍ କଥା ସେନେ ତାହାକେ ଛାଡ଼ିଦେଲି। ତାର୍ପରେ ସେ କହେଲା ଯେ, ସେ ଅଫିସ୍ ନେ ଯେତେବେଲେ ପହଞ୍ଚିଗଲୁ ଗେଟ୍ ସାମ୍ନାକେ, ସେ କହେଲା, ସେ ଦିବ୍ୟାଙ୍ଗ ଲୋକଟା କହେଲା ଯେ, "ବାବୁ, ଅଫିସ୍ ତ ନିହା ଖୁଲେ, ଇନେ ମୁଇଁ କେତେବେଲେ ବସିଥିବି? ମତେ ଟିକେ ଭୋକ୍ ଲାଗୁଛେ, କାଣା ଟିକେ ଖାଇଥିତି।" ହେଲେ ମୁଇଁ କହେଲି, "ଠିକ୍ ଅଛେ, ଠିକ୍ ଅଛେ ଆଜ୍ଞା, ଆପଣ ମୁଇଁ ଗାଡ଼ି ଥି ବସେଇ ପାରବେ କି ମୁଇଁ ନେଇକିରି ବସେଇ ଦେବି?" ସେ କହେଲା, "ନି, ଘେସରି ଘୁସରା କରି ମୁଇଁ ବସିଯିବି।" ଠିକ୍ ଅଛେ, ସେ ଆସିକିରି ଗାଡ଼ି ଥି ବସିଗଲା। ତାହାକେ ଖାଇବି, ମୋର୍ନେ ପଇସା ପତର୍ ଯେତେବେଲେ ନିନ କହେଲେ ସେମାନେ, ମୁଇଁ ତାହାକେ କହେଲି, "ଠିକ୍ ଅଛେ ଆଜ୍ଞା, ବସୁନ୍ ଗାଡ଼ି ଥି, ମୁଇଁ କେନେ ହୋଟେଲ୍ ଫୋଟେଲ୍ ଅଛେ ମୁଇଁ ତ ନି ଦେଖି" କହେଲା ବେଲେ ମୁଇଁ ହୋଟେଲ୍ ଫୋଟେଲ୍ ବି ତାହାକେ ନେଇକିରି ସେନେ ଠିଆଡ଼ କଲି, ଆଉ ତାହାକେ ଯେନ୍ଟା ବି ତାମାନେ ଖାଏଲା, ତାହାକେ ମୁଇଁ ଖୁଆଲି। ତାର୍ପରେ ତାମାନେ ଯେତେବେଲେ ଖାଇ ଖୁଆ ସାରଲେ, ମୁଇଁ ଆନିକିରି ଫେର୍ ଘାଏ ତାହାକେ କଲେକ୍ଟର ଅଫିସ୍ନେ ଅଫିସ୍ ସାମ୍ନା ଥି, ଅଫିସ୍ ନି ଖୁଲିଥିଲା ନ, କିନ୍ତୁ ମୁଇଁ ତାହାକେ ଅଫିସ୍ ସାମ୍ନା ଥି ଛାଡ଼ିଦେଲି। ଯେତେବେଲେ ତାହାକେ ଛାଡ଼ି ଛୁଡ଼ା ଦେଲି ସେନେ, ଆପଣମାନେ ବିଶ୍ୱାସ ନି କରବେ, ଏନ୍ତା ମାନେ ଆଶୀର୍ବାଦ କେତେଟା ମତେ ଦେଲା ଯେ ମତେ ଲାଗଲା ତାମାନେ ମୋର୍ ହର୍ କଥା ଜାନିଛେ, ସବୁ କଥା ଜାନିଛେ, ହେଥିର୍ ଲାଗି ମତେ ଇ ବାଗିର୍ ଆଶୀର୍ବାଦ କେରା ଦେଲା। ହର୍ କଥା ଜାନିଛେ କହେଲେ କାଏଁ, ତାମାନେ ମତେ କହେଲା, "ବାବୁ, ତୁମେ ମତେ ମୋର୍ ଲାଗି ଆଜ୍ ଯେନ୍ଟା କରିଛ, ହୁଏତ ମୋର୍ ନିଜର୍ ଲୋକ୍ ଥିଲେ ବି ଏତ୍କି ନି କରିଥିତେ କି ନି ବି କରତ୍। ତୁମେ ଆଜ୍ ଇ ଗାଡ଼ି ଗୁଟେ ଚଲଉଛ ଯେ କାଏଁ ହେଲା, ତୁମର୍ ନେ ଭବିଷ୍ୟତ୍ ଥି ତିନିଟା ଚାରିଟା ଗାଡ଼ି ହେବା, ତୁମେ ଚିନ୍ତା ନି କର" କହେଲା। ସେ ତାମାନେ କହେଲେ ସେଟା ବଡ଼ ଜିନିଷ୍ ନୁହେଁ। ମତେ କାଣା ଲାଗଲା, ତିନିଟା ଚାରିଟା ଯେନ୍ ଗାଡ଼ି କହିଦେଲେ, ହକିକତରେ ମୋର୍ ନେ ତିନିଟା ଚାରିଟା ଗାଡ଼ି ଥିଲା। ତ କାଏଁ କହେବି ଆଉ, ଏନ୍ତା ପରିସ୍ଥିତି ହେଲା ଯେ କମ୍ ସେ କମ୍ ସେ ତିନ୍ ଚାରିଟା ଗାଡ଼ିନୁ ବି ଗୁଟେ ଗାଡ଼ି ବି ରହିଥିତା। ଗୁଟେ ଗାଡ଼ି ବି ନିନ ଏଖେନ୍। ସେଟା ଗୁଟେ ଦୁଃଖର ବିଷୟ ମୋର୍ ଲାଗି। ଗୁଟେ କାଏଁ, ଦୁଇଟା କାଏଁ, ତିନ୍ ତିନ୍ଟା ଗାଡ଼ି, ଚାର୍ ଚାର୍ଟା ଗାଡ଼ି କରା ହେଇଥିଲା। ସେଟା କେନ୍ ହିସାବ୍ ଥି ହେଇଥିଲା, କେନ୍ତା ହେଇଥିଲା, ହେତେ ଲମ୍ବା ମୁଇଁ ନି କନେ, କାଁଜେ କହିଲେ ଭିଡିଓଟା ବହୁତ ଲମ୍ବା ହେଇଯିବା, ଆପଣମାନେ ବି ଶୁନବାର୍ ଲାଗି ବୋରିଂ ଲାଗ୍ବା। ତ ସେ ଦିବ୍ୟାଙ୍ଗ ଲୋକଟା, ମୁଇଁ ତାକେ ତାର୍ ଲାଗି ହେତ୍କି କରଲା ପରେ ମତେ ଇ ବାଗିର୍ ଆଶୀର୍ବାଦ କେରା ଦେଲା। ତ ଆଜିର୍ ଭିଡିଓଟା ମୋର୍ ବନାବାର୍ ଉଦ୍ଦେଶ୍ୟ ହଉଛେ, ଆପଣମାନେ ଯେନ୍ କଥାଟା ଶୁନଲେ ଆର୍ ଭିଡିଓକେ ଦେଖଲେ, ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଆପଣମାନେ ବି କେନ୍ସି ଜାଗା ଥି ଇ ବାଗିର୍ ଲୋକ୍ ଦେଖୁଛନ୍, ଅସହାୟ ଲୋକ୍ ଦେଖୁଛନ୍, ଯେ ଚାଲି ନି ପାରବାର୍, ବୁଲି ନି ପାରବାର୍, ସେ ତାହାକେ ଦେଖିକିରି, ସେ ତାହାକର୍ନୁ ନି ଭାଗିକିରି ଆସିକିରି ତାହାକେ ସାହାଯ୍ୟ କରୁନ୍। ହମକେ କିଛି ନି ମିଲଲେ ନି ମିଲୁ, କିଛି ମତଲବ ନିନ। କାମ୍ କରି ଚାଲ, ଫଲର ଆଶା ନି ରଖ କହିକିରି କୁହାହେଇଛେ। ତ ମୁଇଁ ଆପଣମାନକେ ଗୁଟେ କଥାଟେ କହେବାର୍ ଲାଗି ଆଜ୍ ଇ ଭିଡିଓ ମାଧ୍ୟମ ଥି ଚାହୁଁଛେଁ, ଯେନ୍ସି ଜାଗା ଥି ବି ଆପଣମାନେ ହେ ପ୍ରକାର ଲୋକ୍ ଦେଖବେ, ହେ ପ୍ରକାର ଅସହାୟ ଲୋକ୍ ଦେଖବେ, ତ ଆପଣମାନେ ନିଶ୍ଚୟ ହିସାବରେ ତାହାକେ ଟିକେ, ତାମାନେ ଯେନ୍ଟା ଚାହେଁବେ, ଯେନେ ଯିବାର୍ ଲାଗି ଚାହେଁବେ, କିଛି ଖାଇବି କହେଲେ ସାହାଯ୍ୟ କରୁନ୍। ମନ୍କେ ପୁରା ମୁଇଁ କହୁଛେଁ, ଇ ବାଗିର୍ ଯଦି କାମ୍ କରବେ ଆପଣମାନେ, ହେଲେ ମନ୍କେ ପୁରା ଗୁଟେ ହିସାବର ଶାନ୍ତିଟେ ମିଲବା, ଆପଣମାନେ ଦେଖବେ। ତ ଠିକ୍ ଅଛେ, ଆଜିର୍ ଭିଡିଓ ଥି ଫିଲହାଲ ତ ଏତ୍କି ନ। ଆଶା କରୁଛେଁ ଆଜିର୍ ଭିଡିଓଟା ଆପଣମାନକେ ବହୁତ ଭଲ୍ ଲାଗିଥିବା। ଯଦି ଭିଡିଓଟା ଆପଣମାନକେ ଭଲ୍ ଲାଗିଥିବା, ଭିଡିଓକେ ଫେସବୁକ୍ରେ ଯଦି ଦେଖୁଛନ୍, ଫେସବୁକ୍ ପେଜ୍କେ ଲାଇକ୍ଟେ କରୁନ୍ ଆଉ ଫଲୋଟେ କରିଦଉନ୍, ଆଉ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯଦି ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ବି ଦବାବାର୍ ଲାଗି ନି ଭୁଲୁନ୍। ଠିକ୍ ଅଛେ, ରହେଲି, ଜୁହାର।